ଏହି ଦୁନିଆରେ କିଛି ମଣିଷଙ୍କୁ ଆମେ ଭିନ୍ନକ୍ଷମ ବୋଲି ଚିହ୍ନିଥାଉ, କିନ୍ତୁ ସତରେ ସେମାନେ ଦୁର୍ବଳ ନୁହନ୍ତି। ସେମାନେ ହେଲେ ଭଗବାନଙ୍କର ବିଶେଷ ସୃଷ୍ଟି। ସେଇଥିପାଇଁ ତ ସେମାନଙ୍କୁ ଦିବ୍ୟାଙ୍ଗ ବୋଲି କୁହାଯାଏ। ସେମାନେ ଅସମର୍ଥ ନୁହନ୍ତି, ସେମାନେ ସମର୍ଥ। ସେମାନେ ଆମଠୁ ଭିନ୍ନ ନୁହନ୍ତି, ସେମାନେ ଅନନ୍ୟ। ସେମାନେ ସାମାନ୍ୟ ନୁହନ୍ତି, ସେମାନେ ଅସାମାନ୍ୟ। ତାଙ୍କ ପାଦ ନଥିଲେ ବି ସ୍ୱପ୍ନ ଡେଣା ମାରେ, ହାତ ନଥିଲେ ବି ମନ ଆକାଶ ଛୁଇଁବାକୁ ଚାହେଁ। ଏମିତି ସ୍ୱପ୍ନ, ସାହସ ଓ ସମ୍ଭାବନାକୁ ସକ୍ଷମତାରେ ପରିଣତ କରୁଥିବା ବରଗଡ଼ର ଏକ ପବିତ୍ର ସ୍ଥଳୀ ହେଉଛି ବିକାଶ ଦୀପ୍ତି ଅନୁଷ୍ଠାନ, ଯେଉଁଠି ଭିନ୍ନକ୍ଷମ ବୋଝ ନୁହେଁ, ସେମାନେ ହେଲେ ସମାଜର ଗର୍ବ, ଏକ ପ୍ରେରଣା। ଏହି ବାର୍ତ୍ତା ଆଜି ବରଗଡ଼ ମାଟିରୁ ସାରା ବିଶ୍ୱକୁ ଦେଉଛି ବାର୍ତ୍ତା। କାରଣ ସମ୍ମାନ କେବଳ କଥା ନୁହେଁ, ସେଇଟା ହେଉଛି ମଣିଷର କର୍ତ୍ତବ୍ୟ। ଏବେ ଚାଲନ୍ତୁ ସିଧା ଦେଖିବା ସେହି ସତ୍ୟ କାହାଣୀ, ସେହି ଇତିହାସ ସୃଷ୍ଟି କରିଥିବା ମଣିଷ ତିଆରି କାରଖାନା ବିକାଶ ଦୀପ୍ତି ବିଷୟରେ। ଆସନ୍ତୁ ଆହୁରି ଅଧିକ ଜାଣିବା ଓଡ଼ିଆ ଅସ୍ମିତାର ଏହି ସ୍ୱତନ୍ତ୍ର ରିପୋର୍ଟରେ। ନମସ୍କାର, ଓଡ଼ିଆ ଅସ୍ମିତାର ଗୋଟେ ସ୍ୱତନ୍ତ୍ର ଅଧ୍ୟାୟକେ ସ୍ୱାଗତ କରୁଛେଁ ମୁଇଁ ସୁବ୍ରତ। ଡିସେମ୍ବର 3 ତାରିଖ। ଆଜ୍ଞା ହଁ, ଆଜି ଡିସେମ୍ବର 3 ତାରିଖ। ଡିସେମ୍ବର 3 ତାରିଖକେ ବିଶ୍ୱ ଦିବ୍ୟାଙ୍ଗ ଦିବସ ବୋଲିକରି ପାଳନ କରାଯାଏସି। ଏଥିର୍ ଲାଗି ସରକାରୀ ସ୍ତରରେ ଅନେକ ଗୁଡ଼ିଏ କାର୍ଯ୍ୟକ୍ରମ ଅନୁଷ୍ଠିତ ହେଇଥିସି। ଆମେ ସେ ସରକାରୀ କାର୍ଯ୍ୟକ୍ରମ କଥା ଆଲୋଚନା ନାଇଁ କରୁଁ ଆଜି। ଆଜି ଆଲୋଚନା କର୍ମା ବରଗଡ଼ ଜିଲ୍ଲାରେ, ବରଗଡ଼ ସହର ଭିତରେ, ସହର ପାଖେ ଗୋଟେ ଅନୁଷ୍ଠାନ ଅଛେ ବିକାଶ ଦୀପ୍ତି। ସେଟା ଏଇ ଭିନ୍ନକ୍ଷମ ମାନଙ୍କର ଲାଗି ଗୋଟେ ବରଦାନ ଆଏ କହିଲେ ଅତ୍ୟୁକ୍ତି ନା ହଏ। ତ ଆମେ ପହଞ୍ଚିଛୁ ସେଇ ଅନୁଷ୍ଠାନରେ। ଅନୁଷ୍ଠାନର ମୁଖ୍ୟ ପରିଚାଳକ ସାଙ୍ଗେ ଯୋଡ଼ି ହେମା। ଅନୁଷ୍ଠାନରେ କାଣା କାଣା ସୁବିଧା ଅଛେ, କେତେଟା ଛୁଆ ରହେସନ୍, ଆଉ କାଣା ଲାଭ ପାଏସନ୍ ସେ ଛୁଆମାନେ, ଦେଖମା। ସିଧାସଳଖ ଯିମା, ଅନୁଷ୍ଠାନର ପରିଚାଳକ ଆମର ସାଙ୍ଗେ ଯୋଡ଼ି ହେବେ, ତାଙ୍କର ପରିଚୟ ଜାନମା ଆଉ ପଚରାମା କାଣା କାଣା ହେସି ଯେ। ଆଜ୍ଞା, ଆପଣଙ୍କୁ ଓଡ଼ିଆ ଅସ୍ମିତାରେ ସ୍ୱାଗତ କରୁଛୁଁ। ଧନ୍ୟବାଦ। ଆଉ ଓଡ଼ିଆ ଅସ୍ମିତା ଦର୍ଶକ ବନ୍ଧୁଙ୍କୁ ମଧ୍ୟ ମୋର ଜୁହାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ମୁଁ ଫାଦର ଅନୁରଞ୍ଜନ ଡୁଙ୍ଗଡୁଙ୍ଗ, ଆଉ ମୁଁ ବିକାଶ ଦୀପ୍ତିର ନିର୍ଦ୍ଦେଶକ। ଆଜ୍ଞା, ବିକାଶ ଦୀପ୍ତିର ଆପଣ ନିର୍ଦ୍ଦେଶକ ଅଛନ୍। ଏ ଅନୁଷ୍ଠାନଟା କେତେ ବର୍ଷରୁ ଆରମ୍ଭ ଆଜ୍ଞା? ଆଜ୍ଞା, ଆମର ଏ ବିକାଶ ଦୀପ୍ତି ଅନୁଷ୍ଠାନ 1995 ମସିହାରେ ସ୍ଥାପନ ହେଇଥିଲା। ଆଉ ଏହା ଆମର ସ୍ୱର୍ଗୀୟ ଫାଦର ଜନ୍ ମାଲିଆକଲ, ସେ ଏଇ ଅନୁଷ୍ଠାନର ଆରମ୍ଭ କରିଥିଲେ। ତାଙ୍କର ଗଲା ବର୍ଷ ସ୍ୱର୍ଗବାସୀ ହେଇଗଲେ, ତାଙ୍କର ଆତ୍ମାକୁ ଶାନ୍ତି ମିଳୁ। ତ ଆଜ୍ଞା, ଏ ଅନୁଷ୍ଠାନରେ ଛୁଆମାନେ, ବିଶେଷ କରି ଭିନ୍ନକ୍ଷମ ଛୁଆମାନେ ଆଏସନ୍, ତ କେନ୍ତା କରି ଏଇଟା ସଂଗ୍ରହ କରାଯାଏସି, କେନ୍ତା କରି ଜାନସନ୍ ଯେ ଇନ ଟ୍ରିଟମେଣ୍ଟ ହେସି? ଆଜ୍ଞା, ଏମାନେ ଭିନ୍ନ ଭିନ୍ନ ଲୋକମାନଙ୍କର ମାଧ୍ୟମରେ ସେମାନେ ଜାଣୁଛନ୍, ଆଉ ଯେ ଇନେ ଥିଲେ ସେମାନେ ଅନ୍ୟମାନକେ ବତଉଛନ୍, ଆଉ ସେଇ ମାଧ୍ୟମରେ ଆମେ କିଛି ଆଡଭର୍ଟାଇଜମେଣ୍ଟ ନାଇଁ କରି। ଲୋକମାନେ ଇଆଡୁ ସିଆଡୁ ଆପଣ, ଆରମ୍ଭରେ ପୁରା ଓଡ଼ିଶାରୁ ଆସୁଥିଲେ। ଆରମ୍ଭରେ କହିଲେ ଆପଣ କନ୍ଧମାଳ, ସିଆଡ଼େ ଯେତେ କଳାହାଣ୍ଡି, ଇଆଡ଼େ ମୟୂରଭଞ୍ଜ, ରାଉରକେଲା, ପ୍ରାୟ ପୁରା ଓଡ଼ିଶା। ଯାହା ଜାଣିଛୁଁ, ଆଗରୁ 100ଟା ସିଟ୍‌ର ବ୍ୟବସ୍ଥା ଥିଲା, 100ଟା ଛୁଆ ରହିପାରବା। ହଁ, ପ୍ରାୟ ଆରମ୍ଭରେ ଥରେ ସମୟ ଥିଲା ପ୍ରାୟ 90 ଜଣ ରହୁଥିଲେ। ଛୁଆମାନେ ଏଠି ଥିଲେ। ହଁ, ଏବେ କରୋନା ଆଗରୁ ପ୍ରାୟ 50 ଜଣ ଛୁଆମାନେ ଥିଲେ। କରୋନା ହେଲା ପରେ ଆମର ସଂଖ୍ୟା ଧୀରେ ଧୀରେ କମି ଯାଇଛି। ଆଉ ଯେଉଁମାନେ ଆମର ଅନୁଷ୍ଠାନକେ ଆସବାର ଚାହୁଁଛନ୍, ଆମର ଅନୁଷ୍ଠାନର ନାଁ ବିକାଶ ଦୀପ୍ତି। ଆଉ ଯେନ୍ ଘରେ ଆମର ଛୁଆମାନେ ରହୁଛନ୍, ସେଟା ବିକାଶ ଭବନ କହେସନ୍। ଆପଣ ବିକାଶ ଦୀପ୍ତି, ବିକାଶ ଭବନ ଯାହା ବି କହିପାରବେ। ଆଉ ଏଇଟା ଆମର ବରଗଡ଼ ରୋଡ ରେଲୱେ ଷ୍ଟେସନ ପାଖରେ ଅଛେ, ତରା ରୋଡ ସେଟା ଆଡ୍ରେସଟା ଏ। ଗୋଲପଡ଼ା ଗୋଟେ ଗାଁ ଅଛେ, ସେ ପାଖରେ ଅଛେ। ଆଉ ଆପଣମାନେ ଯେବେ ବି ଆସିପାରବେ, ଆସୁନ୍। ଆଉ ମୁଁ ବିଶେଷ କରି ଆମର ଓଡ଼ିଆ ଅସ୍ମିତା ଚ୍ୟାନେଲକୁ ମଧ୍ୟ ବିଶେଷ ଧନ୍ୟବାଦ ଦେବି, ବିଶେଷ କରି ସୁବ୍ରତ ଭାଇ, ଯେ ବହୁତ ବର୍ଷରୁ ଆମର ଏଇ ଅନୁଷ୍ଠାନକେ ଆଉଛନ୍, ଦେଖୁଛନ୍ କେତେ କାମ ସବୁ ଚାଲିଛେ, ଆଉ ତାଙ୍କର ଦ୍ୱାରା ଯାହା ହେଇପାରୁଛେ ସେ ସାହାଯ୍ୟ କରୁଛନ୍। ତାର ସଙ୍ଗେ ସଙ୍ଗେ ଯେନ୍ମାନେ ବଦାନୀୟ ବ୍ୟକ୍ତିମାନେ ଅଛନ୍, ସେମାନକେ ଫେର୍ ଆମର ଅନୁଷ୍ଠାନକେ ନେଇକିରି ଆନୁଛନ୍। ଆମର ଛୁଆମାନକେ ଯାହା ସାହାଯ୍ୟ କରାଯାଇ ପାରବା, ସେମାନଙ୍କ ଦ୍ୱାରା ସେମାନେ ଆସୁଛନ୍ ଆଉ ସାହାଯ୍ୟ କରୁଛନ୍। ତ ମୁଁ ଓଡ଼ିଆ ଅସ୍ମିତାକୁ ମଧ୍ୟ ଆମର ବିକାଶ ଦୀପ୍ତି ତରଫରୁ, ମୋ ତରଫରୁ ହାର୍ଦ୍ଦିକ ଧନ୍ୟବାଦ ଦିଏ। ଆଉ ମୋର ଅନୁରୋଧ କି ଯେନ୍ ଗାଁ ପାଖେ ଘରେ ଆପଣମାନଙ୍କର ଏନ୍ତା ଡିସେବଲ୍ଡ ଛୁଆମାନେ ଅଛନ୍, ଭିନ୍ନକ୍ଷମ ଛୁଆମାନେ ଅଛନ୍, ଯାହାକି କି ଏକ୍ସରସାଇଜ ଦରକାର, କିଛି ସେବା ଦରକାର, ଆପଣମାନେ ଆମର ଅନୁଷ୍ଠାନକେ ଆସିପାରବେ। ଆଉ ଆମେ ଆମର ତରଫରୁ ଯାହା ହେଇପାରବା, ଆମେ ସେବା ଦେବାର ଲାଗି ତତ୍ପର ଅଛୁଁ। ଆଉ ଯେନ୍ମାନେ ଯାର୍ ପାଖେ ଅଛେ, କିଛି ଦାନ ଦେଇପାରବେ ଆମର ଇ ଛୁଆମାନଙ୍କର ଲାଗି, ତା ପାଇଁ ମଧ୍ୟ ଆପଣମାନଙ୍କୁ ମୁଁ ସ୍ୱାଗତ ଜଣାଏ। ତ ଆଜ୍ଞା, ଆପଣ ଅନେକ ଦିନ ଧରି ଇନ ସେବା କରି ଆସୁଛନ୍। ପାରିଶ୍ରମିକ କାଣା ପାଏସନ୍ ଆମେ ନାଇଁ ପଚରୁଁ, ସେଟା ଗୁଟେ ଆତ୍ମସନ୍ତୋଷଟା ହିଁ ମୁଖ୍ୟ ପାରିଶ୍ରମିକ ଏ ଆମର ହିସାବରେ। ତ ସଫଳତା କାଣାକେ କୁହାଯିବା? କାଣା ଆତ୍ମସନ୍ତୋଷ କାଣା ଲାଗ୍ସି ଆଜ୍ଞା ଆପଣଙ୍କୁ? ଆଜ୍ଞା, ଆତ୍ମସନ୍ତୋଷ କହିଲେ ଯେନ୍ ଛୁଆ ଚାଲି ନାଇଁ ପାରୁଥିଲା, କରେକ୍ଟିଭ ସର୍ଜରୀ ପରେ ସେ ଚାଲି ପାରୁଛେ, ଦୌଡ଼ି ପାରୁଛେ, ନାଚି ପାରୁଛେ, ସେଟା ଆମର ଲାଗି ସଫଳତା। ଆଉ ଗୁଟେ ବଡ଼ ସଫଳତା କହିଲେ ମୁଇଁ କହିବି, ଆମର ଇନର୍ ପିଲା ଯେ ପୋଲିଓ କେସ୍ ଥିଲା, ଆସଲା, 1ରୁ 10 କ୍ଲାସ୍ ଯାଏ ପଢ଼ଲା, ଆଉର୍ ଆଏଜ୍ ସେ ପଢ଼ିକିରି IIM ରାଞ୍ଚିର ପ୍ରଫେସର ହେଇଛେ ଆଜ୍ଞା। IIM ରାଞ୍ଚିର ପ୍ରଫେସର ହେଇଛେ? ହଁ, ଆପଣ ବିଶ୍ୱାସ କରି ନାଇଁ ପାରବେ। ତାର ସଙ୍ଗେ ସଙ୍ଗେ ଦୁଇ ଜଣ ମେଡିକାଲ ପାସ୍ କରିଛନ୍, ଡାକ୍ତର ହେଇଛନ୍, ମେଡିକାଲ ଡାକ୍ତର ହେଇଛନ୍। ଜଣେ ଅଜିତ ନାୟକ, ସେ ଏବେ ଇ ବରଷ PG ଲାଗି ଆଡମିସନ ହେଇଛେ କଟକରେ ବୋଧେ, କଟକ ମେଡିକାଲ କଲେଜରେ। ଆଉ ଜଣେ ଚିଣ୍ଟୁ ନାୟକ। ଚିଣ୍ଟୁ ନାୟକ। ଚିଣ୍ଟୁ ନାୟକ, ସେ MBBS pass କରିକିରି ଏବେ ପ୍ରାକ୍ଟିସ କରୁଛେ। ଇ ମାନେ ଆମର ଅନୁଷ୍ଠାନର ଗର୍ବ ଆଉ ଗୌରବ। ତାର ସଙ୍ଗେ ସଙ୍ଗେ ଆଉ ବହୁତ କେତେ ଜଣ ପିଲାମାନେ ଅଛନ୍, ସେମାନେ ଟିଚର ହେଇକିରି ଛୁଆମାନକେ ପାଠ ପଢ଼ଉଛନ୍। ଏବେ ବି ସେମାନେ ଡିସେବଲ୍ଡ, କିନ୍ତୁ ନିଜକେ ସକ୍ଷମ କରିକିରି ସେ ଅନ୍ୟମାନଙ୍କର ବରାବର ହେଇପାରିଛନ୍। ତ ନିଶ୍ଚିତ ଭାବେ ଏଇଟା ଆତ୍ମସନ୍ତୋଷ ଦଉଥିବା। ନିଶ୍ଚୟ, ନିଶ୍ଚୟ। ତ ଆମେ ଅଛୁଁ ୱାର୍କସପରେ। ଆପଣ ଯେନ୍ କହୁଥିଲେ ଏଥିରେ କୃତ୍ରିମ ଅଙ୍ଗ ବନାଯାଏସି, ତ ଯେନ୍ କାମ ଚାଲିଛେ ସେ ଆଜ୍ଞା ମାନଙ୍କର ପରିଚୟ ଜାନମା, ଆଉ କାଣା କାଣା ବନସି ସେଟା ବି ଟିକେ ଦେଖମା। ଆଜ୍ଞା, ଆପଣଙ୍କୁ ଓଡ଼ିଆ ଅସ୍ମିତାରେ ସ୍ୱାଗତ କରୁଛୁଁ ଆଜ୍ଞା। ଆଜ୍ଞା, ଧନ୍ୟବାଦ ଆଜ୍ଞା, ଆପଣ ମତେ ଓଡ଼ିଆ ଅସ୍ମିତାରେ ସ୍ୱାଗତ କରିଥିବାରୁ। ଆଜ୍ଞା, ଏଟା କାଣା ବନଉଛନ୍ ଆଜ୍ଞା? ଏଟା ହଉଛେ ଆମର୍ ଯେନ୍ ଛୁଆମାନେ କି ଚାଲି ନାଇଁ ପାରବେ, ସେମାନଙ୍କର ଅଙ୍ଗ କି ମାନେ ଦୁର୍ବଳ ଥିବା, ସେମାନଙ୍କର ଲାଗି ବେସିକାଲି ତ ଆମର୍ ପୋଲିଓ ଛୁଆ, ଆର୍ ବର୍ତ୍ତମାନ ଯୁଗରେ ଆମର୍ CP ଯେନ୍ଟା କହୁଛୁଁ ସେରିବ୍ରାଲ ପଲସି, ସେମାନଙ୍କର ୱିକ୍, ପ୍ରାୟ ସେମାନଙ୍କର ଲିମ୍ବ ସବୁ ଦୁର୍ବଳ ହୋଇଥାଏ, ୱିକ୍ ହେଇଯାଇଥାଏ। ତ ଏଇଟା ସେମାନଙ୍କର ଲାଗି ବୋଲିକରି ସପୋର୍ଟ ଦେବାର୍ ଲାଗି, ପ୍ଲସ୍ ସେମାନେ ଯେମାନଙ୍କର ଗୋଡ଼ ସବୁ ମାନେ ଏମ୍ପୁଟି ହେଇଯାଇଥାଏ, କଟା ଯାଇଥାଏ, ସେମାନଙ୍କର ଲାଗି ଗୁଟେ ଆର୍ଟିଫିସିଆଲ ଲିମ୍ବ ଯେନ୍ଟା କୃତ୍ରିମ ଅଙ୍ଗ ବୋଲି କହୁଛୁ, ସେ ସବୁର ଇନ ଆମେ ସବୁ ତିଆରି କରୁଛୁ। ତ ଆଜ୍ଞା, ଏଥିରେ କାଣା କାଣା ମେଟେରିଆଲ ଲାଗ୍ସି? ଏନ ତ ଯଦି ଆମେ ଦେଖମା ବୋଇଲେ ଆଜ୍ଞା, ଆମର ପ୍ରଥମେ, ହଁ, ଟିକେ ଦେଖୁଁ। ଆମେ ପ୍ରଥମେ, ଏଇଟା ହଉଛି ଆମର ପ୍ଲାଷ୍ଟର ଅଫ ପ୍ୟାରିସ ବ୍ୟାଣ୍ଡେଜ। ବ୍ୟାଣ୍ଡେଜ, ଆଜ୍ଞା। ବ୍ୟାଣ୍ଡେଜ। ଆଜ୍ଞା। ତ ଏଇ ବ୍ୟାଣ୍ଡେଜରେ ଆମେ କାଣା କରସୁଁ, ସେଇ ୱିକ୍ ଲିମ୍ବର ଆମେ ମେଜରମେଣ୍ଟ, ମାପଟା ନେଉଛୁ, ଯାହା କହୁଛୁ ଆମେ କାଷ୍ଟ ବୋଲଛୁ, କାଷ୍ଟିଂ ବୋଲଛୁ। ଆଜ୍ଞା। ତ ଏଇଟା ଆମେ ସେ ୱିକ୍ ଲିମ୍ବରେ ଏଇଟାକେ ଆମେ ବ୍ୟାଣ୍ଡେଜ କରି କରି ଏଇପରି ଆମେ ବାହାର କରିଦେସୁଁ। ତାପରେ ଏଇଟା ଦେଖୁନ୍, ଆମର ଏଇଟା କାଣା ହେଇଛି, ପୁରା ହାର୍ଡ ହେଇଯିବା। ଗୋଟେ ଛାଞ୍ଚ ବାଗିର। ହଁ, ଛାଞ୍ଚ ବାଗିର ହେଇଯିବା। ଆଜ୍ଞା। ତ ଏଇ ଛାଞ୍ଚରେ ଆମେ କାଣା କରସୁଁ, ଏଇଟା ହାର୍ଡ ହେଲା ପରେ ଆମେ ଏଇଟା ଅଛି ଆଜ୍ଞା ଆମର ପାଉଡର। ଆଜ୍ଞା। ଏଇଟା ହଉଛି ଆମର ପାଉଡର। କିଛି କେମିକାଲ ନାହିଁ? ନାଇଁ, ଏଥିରେ କୌଣସି କେମିକାଲ ନାହିଁ। କେମିକାଲ ଆମେ ଆର୍ଟିଫିସିଆଲ ଲିମ୍ବରେ ହିଁ କରସୁଁ। ଆଜ୍ଞା। ତ ଏଇଟା ହଉଛି ଆମର ପାଉଡର। ଏ ପାଉଡରକେ ଆମେ କାଣା କରସୁଁ, ସେ ଭିତରେ ଆମେ ପୋରିଂ କରିଦେସୁଁ। ପ୍ୟାକିଂ କରିଦେସୁଁ। ପ୍ୟାକିଂ କରିନେସୁଁ। ପ୍ୟାକିଂ କରି ସାରିଲା ପରେ ସେଟା କାଣା ଯେ ହାର୍ଡ ହେଇଯାସି। ହାର୍ଡ ହେଇଗଲା ପରେ ଆମେ ତାହାକେ ଆନି କରି ଆଜ୍ଞା, ଏଇଟା ହଉଛି ଆମର ଆଉ ଗୁଟେ ମେଜରମେଣ୍ଟ ସିଟ୍ ଟେ। ଆଜ୍ଞା, ଏଇଟା ନାପଟା। ହଁ, ମାପଟା ତାର ସେ ଗୋଡ଼ର ନାପଟା। ଆଜ୍ଞା। ତ ଇ ନାପ ଅନୁସାରେ ଆମେ କାଣା କରସୁଁ ଆଜ୍ଞା, ଆମେ ଏଟାକେ ମଡିଫିକେସନ। ଏଟାକେ, ଆଜ୍ଞା, ଆଜ୍ଞା। ହଁ, ଆଜ୍ଞା। ଏଟାକେ ଆମେ କାଣା କରସୁଁ, ମଡିଫିକେସନ କରସୁଁ। ଆଜ୍ଞା। ସେ ମେଜରମେଣ୍ଟ ଅନୁସାରେ। ଆଜ୍ଞା। ଆଉ ମଡିଫିକେସନ ହେଇ ସାରିଲା ପରେ ଆମର୍ ଆଜ୍ଞା ସେ ଆଡ଼େ ଟିକେ ଆମର୍ ପୋଲିପ୍ରୋପିଲିନ୍ ସିଟ୍, ମାନେ ପ୍ଲାଷ୍ଟିକ ସିଟ୍ ଅଛି। ଆଜ୍ଞା। ଆଜ୍ଞା, ଆମେ କ୍ୟାମେରା ପର୍ସନକୁ କହେମା, ଆମକୁ ଆମର ସାଙ୍ଗେ ଟିକେ ସହଯୋଗ କରବେ। ଏଟା ପ୍ଲାଷ୍ଟିକ। ହଁ, ଏ ପ୍ଲାଷ୍ଟିକ। ଆଜ୍ଞା। ଏଟା ଆମର ବଡ଼ ବଡ଼ ପିସ୍ ମାନେ ସବୁ ଆସି। ଆଜ୍ଞା। ଏଟା ଆମର 4 ବାଇ 3ର, ଆଜ୍ଞା, ଲମ୍ବା ଲମ୍ବା ସିଟ୍ ଆସି। ଆଜ୍ଞା। ଆମେ କାଣା କରସୁ, ସେ ମୋଲ୍ଡର ଟା କେନୁ ଆନସନ୍ ଆଜ୍ଞା? ଇ ମେଟେରିଆଲ ତ ଆଜ୍ଞା ଆମର ବରଗଡ଼ରେ ତ ପ୍ରାୟ ଆଭେଲେବଲ ନାଇଁ ନ। ହଁ। ଆମେ ଇ ସବୁକେ ଆମେ କାଲକାଟାରୁ, ବେଙ୍ଗଲୋରରୁ, ଇ ସବୁ ଜାଗାରୁ ଆମେ ମଗାସୁ। କାଲକାଟାରୁ, ବେଙ୍ଗଲୋରରୁ ମଗାସୁ। ଆଜ୍ଞା। ତାରପରେ କାଣା କରାଯାଏସି ଆଜ୍ଞା? ତାରପରେ ଆଜ୍ଞା ଆମେ ସେ ମୋଲ୍ଡର, ଆଜ୍ଞା, ମେଜରମେଣ୍ଟ ଅନୁସାରେ ଆମେ ଏଟାକେ କାଟସୁଁ ଆଜ୍ଞା। ଆଜ୍ଞା। ଏଟାକେ କାଟି ସାରିଲା ପରେ, ଆଜ୍ଞା, ତାପରେ ଆମର ସେନ ଓଭନ ଅଛି ଆଜ୍ଞା, ଯୋଉ ଆଉ ଟିକେ। ଏଟା ଓଭନ ଅଛି। ଅନ୍ ହେଲା ଓଭନ? ହଁ, ଏବେ ଏଟା ଦେଖୁନ୍ ଆଜ୍ଞା, ଓଭନଟା ଅନ୍ ହେଲା। ଆଜ୍ଞା, ଆଜ୍ଞା। ତ ଆମେ କାଣା କରସୁଁ? ହଁ। ସେ ଆମର ସିଟ୍ କେ, ଆଜ୍ଞା, ପ୍ଲାଷ୍ଟିକ ସିଟ୍ କେ ଆଜ୍ଞା, ହଁ, ହଁ। ଆମେ ଏଇ ଓଭନ ଭିତରେ ଢୁକେଇ ନେସୁଁ। ଓଭନ ଭିତରେ? ଓଭନ ଭିତରେ ଢୁକେଇ ନେସୁଁ। ଆଜ୍ଞା। ଏଟା ଆମର ମାନେ 185, 90 ଟେମ୍ପରେଚର ଭିତରେ ସେ କାଣା ହେବା, କମ୍ପ୍ଲିଟ କାଣା ହେଇଯିବା, ମେଲ୍ଟ ହେଇଯିବା। ମେଲ୍ଟ ହେଇଗଲା ପରେ ଇତାର ଉପରେ ଆମେ କାଣା କରସୁଁ, ଆମେ ମୋଲ୍ଡିଂ କରିଦେସୁଁ। ଫିନିସିଂ କାମଟା ତାର। ହଁ, ଫିର୍ ମୋଲ୍ଡିଂଟା ଆମେ କରିଦେସୁଁ। ଆଜ୍ଞା। ମୋଲ୍ଡିଂ କରି ସାରିଲା ପରେ ଆଜ୍ଞା, ଆମର ଇଆଡ଼େ ଦେଖମା ଟିକେ। ଆଜ୍ଞା। ଏହିପରି ଛାଞ୍ଚରେ ଆମର କାଣା ହେବା, ବାହାରି ଯିବା। ବାହାରି ଯିବା, ଆଜ୍ଞା। ହଁ, ବାହାରି ସାରିଲା ପରେ ଆମେ ଏଟାକେ ଫେରି ଆମେ ସବୁ କାଟମୁ, କଟାକୁଟି କରି କରି ଗ୍ରାଇଣ୍ଡିଂ କରମୁ। ଆଜ୍ଞା। ଇଏ ହଉଛି ଆମର ମେସିନ୍ ମାନେ ଆଜ୍ଞା ଦେଖୁନ୍, ଏଟା ହଉଛି ଆମର ଗ୍ରାଇଣ୍ଡିଂ ମେସିନ୍, ଏଟା ହଉଛି ଆମର ଡ୍ରିଲ୍ ମେସିନ୍, ସେଟା ହଉଛି ଆମର ରାଉଟର ମେସିନ୍ ସବୁ ଅଛି। ଆଜ୍ଞା। ତ ସେ ସବୁ ମେସିନରେ ଆମେ ଏଟା କାଣା କରସୁଁ, ସବୁ ଫିନିସିଂ କରସୁଁ। ଫିନିସିଂ କରି ସାରିଲା ପରେ ଆମେ ଏଟା କାଣା କରସୁଁ, ଫିତା ମାନେ ଆମେ ସବୁ ଲଗେଇ ଦେସୁଁ। ଫିତା ମାନେ ସବୁ ଆମେ ଲଗେଇ ନେସୁଁ। ସେ ଚପଲରେ ଯେନ୍ତା ଲାଗିଥିସି। ହଁ, ଚପଲ ସେନ୍ତା ଲଗେଇ ନେସୁଁ। ଆଜ୍ଞା। ଆଉ ତାପରେ ଆମର ଯେନ୍ତା ବଡ଼ଟା ଯେନ୍ତା ଆମର ଜଙ୍ଘ ତକ୍ ଲାଗ୍ସି, ଆଜ୍ଞା, ସେଟା ହଉଛି ଇଟା ଆଜ୍ଞା। ହଁ, ଇଟା ଆମେ କ୍ୟାମେରା ପର୍ସନ କହିମୁ, ପାଖକୁ ଟିକେ ସେ ଦେଖାବେ। ହଁ। ଇଟା ହଉଛି ବଡ଼ଟା। ଆଜ୍ଞା। ତ ଇନ ଆମେ କାଣା କରସୁଁ, ଇ ଜଏଣ୍ଟ ଅଛେ, ଆଜ୍ଞା। ଇଟା ଆମର ଡବଲ ପାର୍ଟସ ଅଛି। ଆଜ୍ଞା। ଇଟା ଲେଗ ପାର୍ଟସ, ଇଟା ହେଲା ଅପର ପାର୍ଟସ, ଥାଇ ପାର୍ଟସ। ପୁରା ଜଙ୍ଘ ଯାକ ଯିବା। ହଁ, ଇଟା ଜଙ୍ଘ ଯାକ ଯିବା। ଆଜ୍ଞା। ବେଲେ ଯାହାର ତାର ମାନେ ବିଲକୁଲ ବି ଗୋଡ଼ ନା ଥିବା, ସେ ଇଟା ବ୍ୟବହାର କର। ନାଇଁ, ଇଟା ଆମର ଯାହାର ଗୋଡ଼ଟା ପୁରା ସମ୍ପୂର୍ଣ୍ଣ ୱିକ୍ ଥିବା। ୱିକ୍ ଥିବା। ଗୋଡ଼ଟା ଥିବା, କିନ୍ତୁ ସମ୍ପୂର୍ଣ୍ଣ ୱିକ୍ ଥିବା। ଚାଲି ନା ପାରୁଥିବା। ହଁ। ହଁ। ତ ଇନ ଆମର ଜଏଣ୍ଟ ବି ଲାଗିଛେ, ହଁ। ସବୁ ଲାଗିଛେ। ଇଟା ଆମେ ଯେତେବେଲେ ବସମା, ଆଜ୍ଞା। ଆମର ଇ ଲକ୍ କେ ଯଦି ଆମେ ଖୁଲି ନେମା, ଆଜ୍ଞା। ଏ କାଣା ହେବା, ଆପେ ଆପେ ଆମର ଆଣ୍ଠୁ ବାଗିର ଭାଙ୍ଗି ଯିବା। ପୁରା ନର୍ମାଲ ବାଗିର। ପୁରା ନର୍ମାଲ, ଏନ୍ତା କରି ସେ ବସବା। ଆଜ୍ଞା। ଆଉ ଯେତେବେଲେ ଚାଲବା, ଇଏ, ଆଜ୍ଞା, ଏନ୍ତା କରି ପୁରା କାଁ କରବା, ସିଧା କରି କରି ସେ ଚାଲି ପାରବା। ଇଏ ଆରୁ ବାଁକ ଆରୁ ନେ ହୋଇପାରେନ। ଆଜ୍ଞା। ହଁ। ତ ଇଟା ଆମର ହେଲା ସେ ଯେନ୍ ମାନଙ୍କର ପୁରା ଜଙ୍ଘ ତକ୍ ଲାଗ୍ସି। ଆଜ୍ଞା, ଏନେ ବରଗଡ଼ରେ, ବରଗଡ଼ ପାଖେ, ବରଗଡ଼ ସହର ପାଖେ ହଉଛେ ବୋଲି ବହୁତ ଲୋକ ନାଇଁ ଜାନି। ତ ଆପଣ କାଣା କହେବାର୍ କେ ଚାହେଁବେ ଯେନ୍ ମାନେ ନାଇଁ ଜାନି ଏଟାକେ? ଇଟା ତ ଆଜ୍ଞା ଆମର କହେମା ଗୁଟେ ପ୍ରକାର ଦୁଃଖର ବିଷୟ ଅଟେ, ଯାହାକି କି ଆମେ କହେସୁଁ ଦୀପ ତଳ ଅନ୍ଧାର ବୋଲିକରି ଆଜ୍ଞା। ଆଜ୍ଞା। ତ ଆମର ଇ ବରଗଡ଼ରେ ଆମର ଇ ବିକାଶ ଭବନ ରେଲୱେ ଷ୍ଟେସନ ପାଖେ ଥାଇ କରି ବି, ହଁ, ଆମର ଇ ଅଞ୍ଚଳ ଲୋକମାନେ ନାଇଁ ଜାନି ପାରୁଛନ୍। ହୋଇପାରେ ଇଟା ଆମର ବି ମାନେ ସେ ଆୱାରନେସ ର ଅବହେଳା ବି ହୋଇଥାଇପାରେ ଆମର ମାନଙ୍କର, ବା ଅନ୍ୟମାନେ ବି ସେତେ ବେଶୀ ଇଚ୍ଛୁକ ନେଇ ବି ଥାଇପାରନ୍ ଆଜ୍ଞା। ଆଜ୍ଞା। କିନ୍ତୁ ଆମେ ମାନେ ଯେତେ ଶୀଘ୍ର ସମ୍ଭବ ଆମେ ମାନେ ଇ ସବୁ ପ୍ରୋଗ୍ରାମ କେ ଚଲେଇଛୁଁ, ଯେନ୍ତା କି ଲୋକ ଜାନବେ। ଆର୍ ଯେନ୍ ମାନେ ଯଦି ଇନ ଖାଲି ବିକାଶ ଦୀପ୍ତିର ଛୁଆ ମାନଙ୍କୁ ଦିଆଯାଏସି କି ବାହାରୁ ବି ଯେନ୍ ମାନେ ଆସନ୍? ଦେଖୁନ୍ ଆଜ୍ଞା, ଆମର ପଶ୍ଚିମ ଓଡ଼ିଶାରେ ମାତ୍ର ଇ ଗୁଟେ ବରଗଡ଼ରେ ଅଛେ। ଆଜ୍ଞା। ହଁ, ଆମର ଇ ଅର୍ଥୋପେଡିକ ସେଣ୍ଟରଟା ଗୁଟେ ବରଗଡ଼ରେ ଅଛେ, ଆଜ୍ଞା। ଯେନ୍ଟା କି ପୁରା ଆମର ପଶ୍ଚିମ ଓଡ଼ିଶା ନିର୍ଭର କରୁଛେ। ଆଜ୍ଞା। ଆଉ ବର୍ତ୍ତମାନ ପର୍ଯ୍ୟନ୍ତ ଆମର ପଶ୍ଚିମ ଓଡ଼ିଶା କାଣା ଛତିଶଗଡ଼ରୁ ବି ଆସୁଛନ୍ ଆଜ୍ଞା। କାଇଁ ଆମର ସେ ଆମର ବ୍ରହ୍ମପୁରରୁ ବି ଆସୁଛନ୍, ରାୟଗଡ଼ାରୁ ବି ଆସୁଛନ୍, ଇଆଡ଼େ ସେ ଆମର ରାଉରକେଲାରୁ ବି ଆସୁଛନ୍, ସମ୍ବଲପୁରରୁ ଆସୁଛନ୍, ସବୁଆଡ଼ୁ ଆସୁଛନ୍ ଆଜ୍ଞା। ତ ଏଇଟାର ପ୍ରାଇସ୍ କେନ୍ତା କାଣା ରହେସି? ଅତି ବେଶୀ ରହେସି କି କେନ୍ତା ଜଣେ ଘିନି ପାରବା ବାଗି ରହେସି? ଦେଖୁନ୍ ଆଜ୍ଞା, ଆମେ ସବୁ ଏଟାକେ ବିଚାର କରସୁଁ, ପେସେଣ୍ଟର ତାର ଇକୋନୋମିକାଲି, ଆଜ୍ଞା। ମାନେ ତାର ଆର୍ଥିକ ସମସ୍ୟା ଉପରେ। ଆଜ୍ଞା। ଇ ସବୁ ନିର୍ଭର କରସି। ଆଜ୍ଞା। ଆମର ଇଟା ତ ବେସିକାଲି ଆମେ କହେମା, ଇଟା ଆମର କମର୍ସିଆଲି ନୁହେଁ। ସେବା ଲାଗି। ଇଟା ଗୁଟେ ସେବା ସଂସ୍ଥା ଭଲିଆ, ହେଁ? ଆଜ୍ଞା, ଆଜ୍ଞା। କିନ୍ତୁ ଏତ୍କି ଏ ଯେ ଆମେ ମେଟେରିଆଲର ଖର୍ଚ୍ଚା ଆମକୁ ଟିକେ ନେବାର୍କେ ପଡ୍ସି। ଆପଣମାନେ ଦେଖୁଥିବେ, ବରଗଡ଼ ହଉଛେ ଗୋଟେ ବ୍ୟବସାୟିକ ପେଣ୍ଠସ୍ଥଳୀ, କିନ୍ତୁ ବରଗଡ଼ରେ ବି ସେବା ହଉଛେ, ଯେନ୍ଟା କି ଖାଲି ଖର୍ଚ୍ଚା, ମାନେ ଯେନ୍ଟା ବନାବାର ଖର୍ଚ୍ଚାଟା ସେ ନଉଛନ୍, ବନାବାର ଖର୍ଚ୍ଚା ମାନେ ତାଙ୍କର ପାରିଶ୍ରମିକ ନାଇଁ ନେବାର୍, ସେ ଜିନିଷର କଷ୍ଟିଂଟା ନଉଛନ୍ ଖାଲି। ଆଉ କୃତ୍ରିମ ଅଙ୍ଗ ଯେନ୍ଟା କି କହୁଛୁଁ, କୃତ୍ରିମ ଗୋଡ଼ ଯାହାର ନାଇଁ ଚଲବାର୍, କୃତ୍ରିମ ହାତ ନାଇଁ ଚଲବାର୍, ଆଙ୍ଗୁଠି ନାଇଁ ଚଲବାର୍, ସେ ଜିନିଷ ମାନେ ପୁରାପୁରି ଗୁଟେ ହିସାବେ ମାଗଣା ବୋଲିକରି କୁହାଯାଇ ପାରବା, ମାଗଣାରେ ମିଲୁଛେ। ତ କାଣା କହେବେ ଆଜ୍ଞା? ହଁ ଆଜ୍ଞା, ଏଟା ଆମେ ଆମର ଇ ବରଗଡ଼ ଅଞ୍ଚଳର ସମସ୍ତଙ୍କୁ ବା ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ ଏହା ଆମର ନିବେଦନ କି ଆପଣମାନେ ଆସୁନ୍, ଆମେମାନେ ଆପଣମାନଙ୍କୁ ସେବା ଦେବାର୍କେ ପ୍ରସ୍ତୁତ ଅଛୁଁ। କାରଣ ଆମର ଏଇ ଅନୁଷ୍ଠାନ ହେଉଛେ, ଆମେ ବି ଦିନେ ସେନ୍ତା ଚିନ୍ତା କରିଥିଲୁ ଯେ କେନ୍ତା କରି ଆମେମାନେ ବିକଳାଙ୍ଗ ଶିଶୁମାନଙ୍କର ବା ଭିନ୍ନକ୍ଷମ ଶିଶୁମାନଙ୍କର କେନ୍ତା ଆମେ ସେବା କରିପାରମୁ। ସେଥିଲାଗି ଏଇଟା ଆମର ଅନୁଷ୍ଠାନ ବି ଏ, ସେମାନଙ୍କୁ ଆମେ ହଷ୍ଟେଲରେ ରଖୁଅଛୁଁ। ଆଉର୍ ଏନ ଗୁଟେ ଆମର ସେମାନେ କେନ୍ତା କରି ଭଲ୍ କରି ଚାଲି ପାରବେ, ଗୁଟେ ମାନେ କୃତ୍ରିମ ଅଙ୍ଗଟେ ଲଗେଇ କରି ଭଲ୍ କରି କେନ୍ତା କରି ଚାଲି ପାରବେ ଆଉର୍ ସକ୍ଷମ ହେଇପାରବେ, ସେଥିର୍ଲାଗି ଆମର ଚିନ୍ତାଧାରା ଆଉ ଆମେ ଆଗକେ ଯାଉଛୁଁ। ତ ସେଥିର୍ଲାଗି ସମସ୍ତଙ୍କୁ ଆମର ଅନୁରୋଧ ଯେ ଆପଣମାନେ ଆସନ୍ତୁ, ଯେତେ ବି ଆମର ଭିନ୍ନକ୍ଷମ ଭାଇ ଭଉଣୀମାନେ ଅଛନ୍ତି, ଶିଶୁମାନେ ଅଛନ୍ତି ଏବଂ ତାଙ୍କର ପରିବାର ବି ଆସୁନ୍ ଏବଂ ଏଠାରେ କାଣା କାଣା ହଉଛି ଦେଖୁନ୍ ଏବଂ ଏହାର ଯେଉଁ ଫାଇଦାଟା ରହିଛି ଆଜ୍ଞା, ଏଇ ଫାଇଦାକୁ ସମସ୍ତେ ଗ୍ରହଣ କରୁନ୍, ସମସ୍ତେ ନଉନ୍, ଉପଭୋଗ କରୁନ୍। ସେ ଆଜ୍ଞା କହୁଥିଲେ, ବହୁତ ବଡ଼ କଥା କହୁଥିଲେ ଯେ ଯେନ୍ ସେବାଟା ଦଉଛନ୍, ସେ ସେବାର ବି ପ୍ରଚାର ପ୍ରସାର ନାଇଁ ହେଇପାରବାର୍। ତ ଆମର ଦାୟିତ୍ୱ ଏ ଓଡ଼ିଆ ଅସ୍ମିତାର ଯେ ଯେନ୍ ଜିନିଷଟା ଜରୁରୀ ଅଛେ, ସେ ଜିନିଷଟା ଆମେ ଦେଖାବାରଟା ଜରୁରୀ ଏ। ଆମେ 3 ତାରିଖ ଦିନ ଖାଲି ପାଳନ କରୁଛୁଁ ଉତ୍ସବ ହିସାବରେ, ଅନେକ ସାଂସ୍କୃତିକ କାର୍ଯ୍ୟକ୍ରମ ହଉଛେ, କିନ୍ତୁ ସେ ଦିବ୍ୟାଙ୍ଗମାନେ କେନ୍ତା କରି ଗୋଡ଼ ଟିକେ, ହାତ ଟିକେ ତାକର ପୁରା ପରମାନେଣ୍ଟଲି ଚଲି ପାରବା, ସେଥିର୍ ଲାଗି ବିକାଶ ଦୀପ୍ତି ଅନୁଷ୍ଠାନ ପୁରା ନିରନ୍ତର ଭାବେ ଉଦ୍ୟମ ରଖିଛେ। ଆମେ ତାଙ୍କର ସାଙ୍ଗେ ଆରମ୍ଭରୁ ଯୋଡ଼ି ହେଇକରି ଅଛୁଁ। ଆପଣ ଦେଖିପାରୁଥିବେ, ତାଙ୍କର ଯେନ୍ ୱାର୍କସପ୍ ଅଛେ, ଅନେକ ଗୁଡ଼େ ଅଛେ, ଏଇଟା ଫର୍ମା ମାନେ, ସାଇଜ୍ ମାନେ, ମାପ ମାନେ। ତ ସେ କହୁଥିଲେ, ଏଥିର୍ ଲାଗି ବିଶେଷ ପଇସା ଖର୍ଚ୍ଚା ନାଇଁ ହୁଏ। ଆପଣମାନେ ଥରେ ଆସୁନ୍, ଆପଣଙ୍କର ଖୁସି ଅନୁସାରେ ଦେବେ, ଯାହା ଦେବେ। ଆଉ ଆପଣଙ୍କର ଯଦି କିଏ ହ୍ୟାଣ୍ଡିକ୍ୟାପ୍ ଅଛନ୍, ଦିବ୍ୟାଙ୍ଗ ଛୁଆ ଅଛନ୍, ସେଥିର୍ ଲାଗି ଚିନ୍ତା ନାଇଁ କରୁନ୍। ଆଉ ସେ ଖୁସି ଅନୁସାରେ ଯାହା ଦେବେ ଦେବେ, ଆଉ ତାର ଗୋଡ଼ କିମ୍ବା ହାତ ଯଦି ଅକ୍ଷମ ଅଛେ, ନେଇକରି ଯିବେ। ଆଉ ଗୋଟେ ସୁବିଧା ବି ଆମର ଇନ ରହିଛେ। କେବଳ ଯେ ଆମେ ଆମର ପୋଲିଓ ଛୁଆ ବା ଏ ସେରିବ୍ରାଲ ପଲସି ଯେନ୍ଟା କହୁଛୁଁ, ଏ ସବୁ ସମସ୍ତଙ୍କର ଲାଗି ସେ କଥା ନୁହେଁ। ଆମର ପୁରା ଅର୍ଥୋପେଡିକ ଯେତେ ପ୍ରକାର ଆମର ରହିଛେ, ଯେମାନଙ୍କର ଗୋଡ଼ ବି କଟି ଯାଇଥିବା, ଏମ୍ପୁଟି ପର୍ସନ, ସେମାନଙ୍କର ଲାଗି ବି ଏଟା ଆମର ରହିଛେ, ଆମର ଆର୍ଟିଫିସିଆଲ ଲିମ୍ବ, ଯେନ୍ଟା କି ଆମେ ଏଟା, ଆମର ଏଟା କେମିକାଲରେ ତିଆରି ହଉଛେ ଏବଂ ଆମେ ଗୁଟେ କହିପାରମା ଗୁଟେ ନ୍ୟାଚୁରାଲ ମାନେ ଗୋଡ଼ ଭଲିଆ ପୁରାପୁରି ଏକଦମ ଦେଖାଯାଏସି। ମୁଇଁ ଦିନେ ଆମେ ଦେଖସୁଁ ଯେ ଜଣେ ଜଣେ ସ୍ତ୍ରୀମାନେ ସେ ଯେତେବେଲେ ପିନ୍ଧିକରି ଇଟା ଆସୁଥିସନ୍, ଆମେ ବନେଇଥିସୁଁ, ପିନ୍ଧିକରି ଆସସନ୍, ଆଉ ତାଙ୍କର ନେଲ୍ ପଲିସ୍ ମାନେ ଯଦି ଲଗେଇ ନେଇଥିବେ ଆଙ୍ଗୁଠ ମାନକେ, ଆମେ ବି ସେମାନଙ୍କୁ ମାନେ ଦେଖିକରି ଜାନି ସନ୍ଦେହରେ ରହିଯାସୁଁ ଯେ ଇଟା ଆମର ଦେଲା ଗୋଡ଼ କି ପ୍ରକୃତ ଗୋଡ଼, ତାକର ନିଜର ଗୋଡ଼ ବୋଲିକରି ଆମେ ବି ସନ୍ଦେହରେ ରହିଯାସୁଁ ଆଜ୍ଞା। ପୁରା ଏଟା ମ୍ୟାଚ୍ ହେଇକରି ରହିଯାଏସି, ଆଉ କୌଣସି ପ୍ରକାର ଅସୁବିଧା ବି ନାଇଁ ହୁଏ। ଏହାର ବ୍ୟତୀତ ଆଉର୍ ବି ଆପଣମାନେ ଦେଖୁଥିବେ, ଆମର ହେଲା ଅଣ୍ଟାରଟା ବି ସବୁ ବନୁଛେ। ତାରପରେ ଆମର ଏଇ ହାତର ବି ସବୁ ବନୁଛେ। ତାପରେ ଆମର ସେ ଛୋଟ ଛୋଟ ଛୁଆମାନେ ଯେନ୍ଟା ଆମେ କହୁଛୁ CTEV ବୋଲିକରି, ସେ ସବୁ ବି ଆମର ଇନ ସବୁ ବନୁଛେ। ଏଟା କାଣା କହୁଥିଲେ ଆଜ୍ଞା? ଏଟା ଆମର CTEV ଛୁଆମାନଙ୍କର ଜନମ ଅନୁସାରେ ପାଦ ମାନେ ଏନ୍ତା ବଙ୍କା ଟେଙ୍ଗା ବାଗି ନାଇଁ ହେଇଯାଏସି କେଁ? ଆଜ୍ଞା। ଏଟା ସେମାନଙ୍କର ପାଦକେ ଏଟା ସଲଖାବା ଲାଗି ଏଟା ଆଜ୍ଞା। ହଁ। ଆଉ କହମା ଗୁଟେ ପ୍ରକାର ମୁଇଁ କହେମି ଆଜ୍ଞା, ବଏଲେ ସବୁ ପ୍ରକାର ଅର୍ଥୋପେଡିକ ଏଡ୍ସ ଆଣ୍ଡ ଆପ୍ଲାଏନ୍ସ ସବୁ କିଛି ରେଡି ହେଇଛେ ଆଜ୍ଞା। ଯେନ୍ ଛୁଆମାନେ ବସି ବି ନାଇଁ ପାରୁଥିସନ୍, ମାନେ ଛୋଟ ବେଲୁ, ସେ ସମସ୍ତଙ୍କ ଲାଗି ଯେନ୍ଟା କି ସ୍ପେଶାଲ ଚେୟାର, ଷ୍ଟାଣ୍ଡିଂ ଫ୍ରେମ୍, ଆଉର୍ ଆମର ହେଲା ୱାକର, କ୍ରଚେସ୍, ମାନେ ସବୁ ପ୍ରକାର ଯେତ୍କି ପ୍ରକାର ଆମର ଅର୍ଥୋପେଡିକ ଏଡ୍ସ ଆଣ୍ଡ ଆପ୍ଲାଏନ୍ସ ଅଛି, ସବୁ କିଛି ଏଠାରେ ଆଭେଲେବଲ ଅଛି ଆଜ୍ଞା। ତ ପଇସାର କିଛି ବିଶେଷ ଡିମାଣ୍ଡ ନାଇଁ ନ? କୌଣସି ପ୍ରକାର ଡିମାଣ୍ଡ ନାଇଁ ଆଜ୍ଞା। ମୁଇଁ ତ ଆପଣଙ୍କୁ ଆଗରୁ କହି ସାରିଛେ, ଏଇଟା ଆମର ଗୁଟେ ହଉଛେ ମାତ୍ର ସେବା ସଂସ୍ଥାଟେ। ଧନ୍ୟବାଦ ଆଜ୍ଞା, ଆପଣଙ୍କର ବହୁମୂଲ୍ୟ ସମୟ ଦେଲେ। ଆପଣମାନେ ଦେଖୁଥିଲେ, ଏ ଲମ୍ବା ଏପିସୋଡ ହେଇପାରେ, କିନ୍ତୁ ଯାହାର ଘରେ ଯେନ୍ମାନେ ବି ଅଛନ୍, ବୋଝ ବୋଲିକରି ଭାବୁଛନ୍, ସେଟା ବୋଝ ନା ଭାବୁନ୍, ସେଟା ବି ଗୁଟେ ମହାପ୍ରଭୁଙ୍କର ସୃଷ୍ଟି ଆଏ। ମୁଇଁ ବିକାଶ ଦୀପ୍ତିରେ ପଢ଼ିକରି ବର୍ତ୍ତମାନ ଯାଏଁ ଇନ ୱାଚମ୍ୟାନ୍ ହିସାବେ କାମ କରୁଛେଁ। ଆଉ ଇନ ଯେତେ ମତେ ଏକ୍ସରସାଇଜ କଲେ, ମତେ ଯେତେ ଭଲ୍ ଖେଲବାର୍ ଖାଇବାର୍ ବି ଭଲ୍ ହଉଛେ, ତ ଭଲ୍ ଲାଗ୍ସି ଇନ ରହିକରି, ଛୁଆମାନଙ୍କର୍ ସାଙ୍ଗେ ରହିକରି କାମ୍ କରବାର୍‌କେ। ବିକାଶ ଭବନରେ ରହେଲେ ପୁରା ମୋର୍ ଘର୍ ବାଗିର୍ ଲାଗ୍ସି। ଆଉ ଆମର୍ ସାର୍ ମାନେ ଏତେ ଭଲ୍ ଯେ କହେଲେ ବି ନାଇଁ, ସେଟା ଯେତେ କହେଲେ ବି ଏତେ ବହୁତ୍ ଭଲ୍ ସାର୍ ମାନେ। ମୋର୍ ଗାଁ ନାଁ ହଉଛେ ଲୋଇସରା, ଆଉ ମୋର୍ ନାଁ ହଉଛେ ଶୋଭନ ମିର୍ଦ୍ଧା। ମୋର୍ ନାଁ ଗୀତାଞ୍ଜଳି ଲୁହା, ମୁଇଁ ଗେସ୍ମାନ ଆଇଛେଁ। ଇହାଦେ ମୁଇଁ ବିକାଶ ଦୀପ୍ତି ହଷ୍ଟେଲ୍ ରହେସିଁ। ବିକାଶ ଦୀପ୍ତି ହଷ୍ଟେଲ୍ ମୁଇଁ 2017 ନୁ ଅଛେଁ। ଆଉ ଯେନ୍ ଦିନୁ ସେ ମୁଇଁ ଇନୁ ରହେଲି ନ, ମୁଇଁ ଭଲ୍‌ସେ ଚାଲି ପାରସିଁ ଆଉ ଭଲ୍‌ସେ ଖେଲି ପାରସିଁ। ଆଉ ଇନ୍‌କେ ଆସ୍ଲା ପରେ ମୁଇଁ ସବୁ କିଛି କରି ବି ପାରସିଁ। ଆଉ ଇନୁ ମୁଇଁ ରହେଲା ପରେ ମୋର୍ ଅପରେସନ୍ ହେଲା। ଆଉ ମୁଇଁ ଘରେ ଥିଲି ବେଲେ ଭଲ୍‌ସେ ଚାଲି ନାଇଁ ପାରୁଥାଇ, ଛୁଟି ଛୁଟି ଚାଲୁଥିଲି। ଆଉ ଇନ୍‌କେ ଆସ୍ଲା ପରେ ମୁଇଁ ଅପରେସନ୍ ହେଲି। ଅପରେସନ୍ ହେଲା ପରେ ଇହାଦେ ମୁଇଁ ବହୁତ୍ ନର୍ମାଲି ଚାଲସିଁ। କିଏ ଜାନି ନା ପାରନ୍ କି ମୁଇଁ ହ୍ୟାଣ୍ଡିକ୍ୟାପ୍ ଛୁଆ ଏ ବୋଲି। ଆଉ ମୁଇଁ ସବୁ କିଛି କରିପାରସିଁ। ବିକାଶ ଦୀପ୍ତି ହଷ୍ଟେଲ୍‌କେ ବହୁତ୍ ଧନ୍ୟବାଦ୍। ଆଉ ମୁଇଁ ଯାହାର୍ ଲାଗି ଇନୁ ଚାଲି ପାରୁଛେଁ, ବୁଲି ପାରୁଛେଁ, ନାଚି ପାରୁଛେଁ, ତାହାକୁ ମୁଇଁ ବହୁତ୍ ବହୁତ୍ ଧନ୍ୟବାଦ୍ ଦଉଛେଁ। ପାରୁଥିଲେ ଯେ ବିକାଶ ଦୀପ୍ତିର ଡାଇରେକ୍ଟର ଅଛନ୍ ଡୁଙ୍ଗଡୁଙ୍ଗ ଆଜ୍ଞା। ସେ କହୁଥିଲେ କାଣା କାଣା ସୁବିଧା ରହିଛେ ବିକାଶ ଦୀପ୍ତି ଅନୁଷ୍ଠାନରେ, ବିକାଶ ଦୀପ୍ତି ଅନୁଷ୍ଠାନ କାଣା କାଣା କରିଛେ ଲୋକମାନଙ୍କର ଲାଗି। ଆଉ ବର୍ତ୍ତମାନ ସରକାରୀ ସାହାଯ୍ୟ କହିଲେ ଜିରୋ। ଅନୁଷ୍ଠାନ ଆରମ୍ଭ ହୋଇଥିଲା 1995 ମସିହାରେ। ଇନ ହଜାର ହଜାର ଛାତ୍ରଛାତ୍ରୀ, ଦିବ୍ୟାଙ୍ଗ ଛାତ୍ରଛାତ୍ରୀ ସକ୍ଷମ ହେଇଛନ୍। ଆମେ ଆରମ୍ଭରୁ କହୁଛୁଁ, ଏଟା ଦିବ୍ୟାଙ୍ଗ ଛାତ୍ରଛାତ୍ରୀ ମାନଙ୍କର ଲାଗି। ଦିବ୍ୟାଙ୍ଗ ଯାହାର ଘରେ ଗୁଟେ ଜନମ ହେଇଗଲା ମାନେ ଗୁଟେ ବୋଝ ବୋଲିକରି ଭାବସନ୍, ସେ ବୋଝକେ ହାଲକା କରୁଛେ ବିକାଶ ଦୀପ୍ତି ଅନୁଷ୍ଠାନ। ତ ଥରେ ଆପଣ ଆସୁନ୍, ଦେଖୁନ୍ ଇନ କେନ୍ତା ସେବା କରାଯାଏସି, ସେବା କାଣା ଏ। ବିକାଶ ଦୀପ୍ତିର ସାମାଜିକ ଗଣମାଧ୍ୟମ ନାଇନ, ସୋସିଆଲ ମିଡିଆ ନାଇନ, ଯେନ୍ଟା କି ତାର ପ୍ରଚାର କରବା। ତ ଆପଣମାନେ ଆସୁନ୍, ଥରେ ଦେଖୁନ୍। ଆଉ ଯେନ୍ ଛୁଆମାନେ ଘରେ ବୋଝ ବୋଲିକରି ଭାବୁଛନ୍ ଜନମ ହେଲା କି, ଆପଣ ବୋଝ ନାଇଁ ଭାବୁନ୍। ଆଉ ଆଜିର୍ ଭିନ୍ନକ୍ଷମ ଦିବସ ହେ, ଅନେକ କାର୍ଯ୍ୟକ୍ରମ ଅନେକ ଜାଗାରେ ହଉଥିବା। ତ ଇ କାର୍ଯ୍ୟକ୍ରମଟା କେନ୍ତା ଲାଗଲା, ଆପଣମାନେ ମତାମତ ଦେବେ। ଆଉ ଯଦି ଭଲ୍ ଲାଗଲା ବୋଲେ ସେୟାର କରବେ। ଆଉ କେବେ ବି ବୋଝ ବୋଲିକରି ନା ଭାବବେ, ଯଦି ଦିବ୍ୟାଙ୍ଗ ଛୁଆଟେ ଜନମ ହେଇଛେ ବୋଲେ, ଆଉ ବିକାଶ ଦୀପ୍ତି ସାଙ୍ଗେ ଯୋଗାଯୋଗ କରବେ। ବର୍ତ୍ତମାନ ଲାଗି କ୍ୟାମେରା ପର୍ସନ ବିନାୟକ ସାଙ୍ଗେ ସୁବ୍ରତ କୁମାର ବିର୍ତିଆ, ଓଡ଼ିଆ ଅସ୍ମିତା। ନମସ୍କାର, ଜୁହାର।